Hey guys, welcome back to our channel Lipi dot lucky. ଆପଣମାନେ କେନ୍ତା ଅଛନ୍? ଆମେ ବହୁତ ବଢ଼ିଆ ଅଛୁ ଫ୍ରେଣ୍ଡସ୍। ଆଉ ଆଜିର ଗୁଟେ ଫ୍ରେଶ୍ ବ୍ଲଗ୍କେ ଆପଣମାନକେ ବହୁତ ସାରା ସ୍ୱାଗତ। ତ ଚାଲୁନ୍ ଦେଖମା ଆଜ୍ ଗୁଟେ ନୂଆ ବ୍ଲଗ୍। ତ ଆପଣମାନେ ଶ୍ୱଶୁର ଘରନେ ପରେ। ତ ଗାଇସ୍, ଇଟା ଆମେ ଆମର୍ ମା ଘରକେ ଆସିଛୁଁ। ସନ୍ଧ୍ୟା ହେଇଗଲା ବୋଲେ ତ ଆମେ ଭିଡ଼ିଓ କରି ନି ପାରଲୁ। ଫ୍ରେଣ୍ଡସ୍, ମମିକେ ଦେଖ କେନ୍ତା ବସିଛେ ଯେ। ଆମେ ତିନିଟା ଇଟା ବସିଛୁଁ, ବାପା ଡ୍ୟୁଟି ଯାଇଛନ୍, ତ ଡ୍ୟୁଟି ନୁ ଆସିଲେ ବାପାକେ ଦେଖା କରାମି। ତ ଫ୍ରେଣ୍ଡସ୍, ଆମେ ଏଇଟା ସକାଲୁ ସକାଲୁ ଏଇଟା ମଟନ୍ ଆନବାର୍ ଲାଗି ଏଇଟା ବାହାରି ଗନୁ। ତ ଚାଲୁନ୍ ମଟନ୍ ନେଇକି ଆସ୍ମା। ତ ମଟନ୍ ସପ୍ରେ ମୁଇଁ ଆପଣମାନକେ ଦେଖାବି। ତ ଏଇଟା ଆମେ ମଟନ୍ ଘିନିକେ ଯେଟା କୁତରା ନେଇକେ ଆସିଛୁଁ। ଦେଖୁନ୍, ଏଇଟା ମଟନ୍ କାଟୁଛନ୍ ଏଇଟା। ତ ଆଜ୍ ମଟନ୍ କଷା ହେବା। ତ ଆଜ୍ ଆପଣମାନକେ ମୁଇଁ ମଟନ୍ କଷା ଦେଖାବି। ତ ଚାଲୁନ୍ ଘିନମା ମଟନ୍। ଫେମସ୍ ଇଡଲି। ତ ଦେଖୁନ୍ କେନ୍ତା ଏଇନା ପୁରା ଏଇଟା ଇଡଲି ଦୁକାନ। ଆଉ ଭିଡ଼ ବହୁତ ଏଇନା, ବୁଝିଲ, ସବୁବେଲେ। ତ ଏଇନା ଆମେ ଇଡଲି ଖାଇକେ ଯାଇନା ଢୁକି ଗନୁ ଏଇଟା। ବର୍ନର ନ କରୁଛି ଟିକେ। पन्नी में, पन्नी में, पन्नी में। ଦେଖ, ଏଇଟା ଲାଗି ଇଡଲି କେନ୍ତା ଦିଶୁଛେ ଦେଖ, ପୁରା ମସ୍ତ। ଶୋଇ ପଡଲା। ମୁଇଁ ମାଉସୀ ବନିଗଲି ରେ। ଏ ସୁଇଟି, ସୁଇଟି ରେ। ଆସ, ଆସ। ଏଇଟା ମୋର୍ ଶଲା ଶାଲୀ ଦେଖ। ପଲେଇ ଆଇଲେ। କିଏ ଏଇଟା? ଏଇଟା କିଏ ବାବୁ? ଏଇଟା କିଏ? ଭଜା। ଏଇଟା ଭଜା ପରେ, ଏଇଟା ଭଜା। ଭଜା। ପାପ କରସୁ? ତାର ଭଞ୍ଜା ତ। ହାଁ? ପାପ କରସୁ? ପାପ କରବୁ? ହଁ, ଧର ଟିକେ ପାପ କର। ନି ପାରୁ। ବଡ଼ ହେଲେ ପାପ କରବୁ, ହେଁ? ଭଜା କେ? ଭଜା ହେ? ଭଜା ବୋଲୁଛେ। ଭଞ୍ଜା କେ ଭଜା ବୋଲୁଛେ। ତ ଫ୍ରେଣ୍ଡସ୍, ଇଟା ମୁଇଁ ଗାଧି ବୁଡ଼ି ପକେଇଛେଁ, ଆଉ ଗାଧି ବୁଡ଼ି ସାରିଲିନ, ଆଉ ଇ ମାନକେ ଦେଖ, କେନ୍ତା ଶୁଇଛନ୍ ଯେ। ଶୁଇ ଯାଇଛନ୍ ପୁରା, ଶୁଇ ପଡ଼ିଛନ୍। ଆଉ ଏଖେନ୍ ମଟନ୍ ରନ୍ଧା ହଉଛେ, ମମି ମଟନ୍ ରାନ୍ଧୁଛେ। ତ ଚାଲୁନ୍ ଦେଖମା ମଟନ୍। ମସଲା ଭାଜୁଛେ, ପିଆଜ ଭାଜୁଛେ ବୋଲେ ତ। ମଟନ୍। ମଟନ୍ ରାନ୍ଧୁଛୁ? ମଟନ୍ ରନ୍ଧା ଚାଲିଛି। ଆଉ ମାଛ୍ ବି ରଖି ପକେଇଛୁଁ ଆମେ। ମଟନ୍ ବି ଆସ୍ଲା ଆଉ ମାଛ୍ ବି ଆସ୍ଲା। ଦେଖୁନ୍, ମାଛ୍ ବି ଇନେ ଅଛି। ଓହୋ, ଏଇଟା ନୁନ୍ ହଲ୍ଦି ସବୁ ସାନିକିନା ଏଇଟା ରଖିଦେଇଛୁଁ। ମାଛ୍ ବି ଆସିଥିଲା ତ ମାଛ୍ ବି ରଖି ପକାନୁ। ଆଉ ଇଆଡ଼େ ମସଲା ଭଜା ଚାଲିଛେ, ଇଆଡ଼େ ମଟନ୍ ଥୁଆ ହେଇଛେ। ହଁ, ହେଇ ତ ଗଲା। ମସଲା ବି ହେଇଗଲାନି। ମଟନ୍ଟା ଢାଲିଦେମା। ଦେଖ, ଆମ ନନୀ କେତେ ବଡ଼ ଫୋନ୍ ଯେ ଦେଖ। ନାନୀ, କହିଦେ ତ, ମୋର ବହୁତ ବଡ଼ ଫୋନ୍। ମୁଇଁ ରହେମି। ଦେଖ, ତାର୍ ଫୋନ୍ ତାକେ, ତାର୍ ଫୋନ୍ ଆସେ, ହେତ୍କି ହିଁ କାଫି। ଇଟା ହଉଛେ ଆମ ନନୀ। ଆମ ନନୀକେ ଦେଖ। ଏଇ ମଟନ୍ ରନ୍ଧା ହେଇଗଲା, ଦେଖ, ମଟନ୍ କଷା। ପୁରା ମସ୍ତ ହେଇଛେ। ତ ଏଖନ୍ ବାଢ଼ି ଦିଅ, ଖାଇଦେମା, ଟେଷ୍ଟ କର୍ମା, ନାଇଁ କେଁ? ହଁ।